Hello everyone, good morning. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆଉ ଆମେ ବି ସମସ୍ତେ ଭଲସେ ଅଛୁଁ। ଆଜି ହଉଛି ସଣ୍ଡେ, ତ ସମକିରାର ଘରେ ନନଭେଜ ହେଇଥିବା ଆଉ ସମସ୍ତେ ଏନ୍ଜୟ କରୁଥିବେ। ସଣ୍ଡେ ଦିନ ସମକିରାର ଘରେ ସ୍ପେଶାଲ ହେଇଥିସି। ଆଉ ଆମର୍ ଘରେ ତ ହେନ୍ତା କିଏ ନାଇଁ ଖାନ୍ ନନଭେଜ, ତ ମୁଇଁ ଏକଲା ହିଁ ଖାଏସି, ତ ହେଥିର୍ଲାଗି ନାଇଁ କରୁଁ ବେଶୀ। ଆଉ ଯଦି ମାଉସୀ ଘରେ କରିଥିବେ ବେଲେ ତାକର୍ ଘରକେ ଯାଇକିରି ହିଁ ଖାଏସୁଁ, ନାଇଁ ତ ଦେଇଦେସନ୍, ପଠେଇ ଦେସନ୍ ଯେ ମୁଇଁ ଖାଏସି। ଆଉ ହେନ୍ତା କିଛି ନାଇଁ କରୁ। ତ ଆଜି ମୁଇଁ ଆପଣମାନଙ୍କର୍ ଲାଗି ଗୁଟେ ଲଞ୍ଚ ଥାଲି, ସିମ୍ପଲ୍ ଲଞ୍ଚ ଥାଲି ନେଇକିରି ଆଉଛେଁ, ତ ଆପଣମାନେ ପ୍ଲିଜ୍ ଦେଖବେ। ଆଉ ତାର୍ ଆଗରୁ ଆପଣମାନେ ଯଦି ମୋର୍ ଚ୍ୟାନେଲରେ ନୂଆ ଅଛନ୍ ତେଲ୍ ଆଉ ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ତ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। ପାଖେ ଯେନ୍ ବେଲ୍ ଆଇକନ୍ ଥିସି ଦାବି ଦେବେ, ଯେସି ଭିଡ଼ିଓ ମୁଇଁ ଅପଲୋଡ୍ କରମି ଆପଣମାନଙ୍କର୍ ନିକେ ନୋଟିଫିକେସନ୍ ପଲେଇ ଆସବା ଆଉ ଆପଣମାନେ ଜଲ୍ଦି ଜଲ୍ଦି ଯାଇକିରି ଭିଡ଼ିଓଟା ଦେଖି ପକାବେ ଆଉ ଲାଇକ୍ କରିଦେବେ ଆଉ କମେଣ୍ଟ କରିକିରି ମତେ ବତାବେ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଯେ। ଆଉ ପ୍ଲିଜ୍ ଭିଡ଼ିଓ ଦେଖିକିରି କମେଣ୍ଟ କରବେ, ଆପଣମାନଙ୍କର କମେଣ୍ଟ ପଢ଼ିକିରି ବହୁତ ଭଲ୍ ଲାଗ୍ସି ଆଉ ଭଲ୍ ଭଲ୍ ଜିନିଷ୍ ତାମାନେ ଶିଖବାର୍ କେ ପାଏସି। ଯଦି କିଛି ଭୁଲ୍ ହେଇଥିବା ବେଲେ ଆପଣମାନେ ବି ନିଶ୍ଚିତ ଭାବରେ କହେବେ। ଆଉ ଆପଣମାନେ ଯେନ୍ କମେଣ୍ଟ କରସନ୍ ସେଟା ଭଲ୍ ଲାଗ୍ସି ପଢ଼ିକିରି, ଜାନି ହେସି କି କେନ୍ଟା ଭଲ୍ ଲାଗୁଛେ କି ନାଇଁ। ଆଉ ଭଲ୍ ଯଦି ଲାଗୁଛେ ବୋଲିକିରି କହେସନ୍, ସେଟା ନିଜକୁ ବହୁତ ଖୁସ୍ ଲାଗ୍ସି କି ହଁ, ମୁଇଁ ଗୁଟେ ଭଲ୍ ସେ ବନେଇ ଜାନୁଛେଁ ଗୁଟେ ଜିନିଷଟେ ବୋଲିକିରି। ଆଉ ଖରାପ କମେଣ୍ଟ ଆଇଲେ ବି ଖରାପ ନାଇଁ ଲାଗେ। ଆଉ ନୁହେଁ ତେଲ୍ ଆସେ ତେଲ୍ ବି, ମୋର୍ ନିକି ନୁହେଁ ଖରାପ କମେଣ୍ଟ ଆସେ ତେଲ୍ ବି। ଆଉ କିଛି ବି ଯଦି ଏନ୍ତା ହେଇଛେ, ଏନ୍ତା କର ବୋଲିକିରି କହେସନ୍, ସେଟା ଖରାପ ନାଇଁ ଲାଗେ ନିଜକୁ। ତାପରେ ଜାନବାର୍ କେ ମିଲସି କି ହଁ, ଏଇଟା ଏନ୍ତା କରିଛେଁ, ଆଉ ଟିକେ ଆଉ ଗୁଟେ ଭିଡ଼ିଓରେ ମୁଇଁ ସେଟା ସୁଧରେଇକିରି କରମି ବୋଲି। ଆଉ କିଛି ଖରାପ ନାଇଁ ଲାଗେ। ଆପଣମାନେ ପ୍ଲିଜ୍ କମେଣ୍ଟ କରିକି ବତାବେ ଆଉ ଭିଡ଼ିଓଟା ଦେଖବେ, ସ୍କିପ୍ ନାଇଁ କରବେ। ତ ପହଲା ଦେଖୁନ୍, ମୁଇଁ ସେମି ଆଉ ଆଲୁକେ ଭାଜି ଦେମି। ଆଉ ଏଇଟା ଇନ୍ତା ସେମି ଭାଜଲେ ଭଲ୍ ଲାଗ୍ସି। ଆଉ ଗୁଟେ ସେମି ବି ମିଲସି, ଧୋବ୍ ସେମି ମିଲସି, ଆଉ ଗୁଟେ ବେଗନୀ କଲର୍ ଗୁଟେ ସେମି ମିଲସି, ଆଉ ଏନ୍ତା ସେମି ଭାଜଲେ ଭଲ୍ ଲାଗ୍ସି। ତ ମୁଇଁ ସେମି ଆଉ ଆଲୁକେ କାଟି ଦେଇଛେଁ। ତାପରେ ପାଏନ୍ ଟିକେ ଏଇଟା ଦେଇକିରି ଏଇଟାକେ ବଏଲ୍ କରିଦେମି, ଜଷ୍ଟ ଟିକେ ବାକିର୍, ବେଶୀ ନା କରେ, ପୁରା ନାଇଁ ସିଝେ, ଜଷ୍ଟ ଟିକେ ଟିକେ ବଏଲ୍ କରମି, ଯେନ୍ତା ତାର ସାର୍ ସୁରି ଯେନ୍ ଥିସି ସବୁ, ଏଇଟା ହେଇଯିବା, ଗରମ ପାନି ଏଇଟା ହେଇକିରି। ତାପରେ ଦେଖୁନ୍, ଯେତ୍କି ଜୀବାଣୁ କୀଟାଣୁ ଥିବେ ସବୁ ମରିଯିବେ। ତ ଏଟାକେ ମୁଇଁ ବଏଲ୍ କରିଦେଲି ଟିକେ ବାକି, ସବୁ ଛାନିକିରି ଗୁଟେ ପ୍ଲେଟ୍ରେ ରଖିଦେମି। ତାପରେ ମୁଇଁ ଗ୍ୟାସ୍ରେ କଢ଼େଇକେ ବସେଇଦେଲି, ଆଉ ତାପରେ କଢ଼େଇ ଗରମ ହେଲା କି ମୁଇଁ ତେଲ୍ ପକାମି। ଆଉ ଭଜାରେ ଟିକେ ବେଶୀ ତେଲ୍ ଲାଗଲେ ଭଲ୍ ଲାଗ୍ସି ନା, ଆଉ ଆଗରୁ ଯେତେ ତେଲ୍ ଦେବାର୍ କଥା ସେତେ ଦେଇ ଦେଇଥିଲେ ଭଲ୍। ତାପରେ ମୁଇଁ ଜିରା ପକେଇଦେମି। ତାପରେ ଜିରା ଟିକେ ଫୁଟଲା କି ଭାଜି ହେଲା କି ମୁଇଁ ଯେନ୍ ସେମି ଆଉ ଆଲୁକେ ରଖିଥିଲି କାଟିକିରି ସେଟାକେ ପକେଇଦେମି। ଆଉ ଭଲସେ ଟିକେ ଘାଟି ଦେମି, ମିଶେଇ ଦେମି। ତାପରେ ଏଇଟା ମୁଇଁ ଟମାଟର ପ୍ୟୁରି କରିଥିଲି, ପୁରା ପ୍ୟୁରି ନା କରି, ଆଉ ଏଇଟା ଟିକେ ଜଷ୍ଟ ଦରଦରିଆ ବାଗିର୍ କରିଥିଲି। ଆଉ ଏନ୍ତା କଲେ ଟମାଟର ଟିକେ ଲାଗିଥିଲେ ଭଲ୍ ଲାଗ୍ସି। ତ ଦରଦରିଆ ବାଗିର୍ ପିସେଇ ଦେଇଥିଲି। ତାପରେ ଟମାଟରକେ ଦେଇଦେମି ଏନ୍ତା। ଆଉ ତାପରେ ମୁଇଁ ତ ପକାମି ନୁନ୍, ଟେଷ୍ଟ ହିସାବରେ ନୁନ୍ ପକାମି, ଆପଣମାନେ ଆପଣମାନଙ୍କର ଇଚ୍ଛାରେ ପକାବେ। ତାପରେ ମୁଇଁ ପକାମି ହଲ୍ଦି, ହଲ୍ଦି ପକାମି। ହଲ୍ଦି ପକେଇ ସାରିଲା ମୁଇଁ ପକାମି, ଚିକେନ୍ ମସଲା ପକାମି। ଆଉ ଏଇଟା ଆମର୍ ଡେଲି ମସଲା, ଆମେ ସବୁଥୁ ମିଶାସୁଁ ଚିକେନ୍ ମସଲାଟା। ତାପରେ ମୁଇଁ ରେଡ୍ ଚିଲି ପାଉଡର ପକାମି। ଦେଖୁନ୍, ରେଡ୍ ଚିଲି ପାଉଡର ପକେଇକିରି ଭଲସେ ମିଶେଇ ଦେମି, ଯେନ୍ତା ସବୁଟା ସବୁଆଡ଼େ ମିଶବା, ଲାଗିଯିବା ଠିକ୍ ସେ। ଆଉ ଦେଖୁନ୍, ଏଇଟା ମିଶେଇ ସାରିଲା ପରେ ମୁଇଁ ଗ୍ୟାସ୍କେ ମିଡ଼ିୟମ୍ ଫ୍ଲେମ୍ରେ ରଖିକରି ପୁରା ଏଟାକେ ହେବାର୍କେ ଦେମି, ଖାପି ଦେମି ଗୁଟେ ଜିନିଷଟେ। ତାପରେ ଏଇଟା ମୁଇଁ ଦାଏଲ୍ ବସଉଥିଲି, ରାହାଡ଼ି ଦାଏଲ୍, ତ ହଲ୍ଦି ପାଏନ୍ ଏଇଟା ଫୁଟେଇ ଦେଇଥିଲି। ତାପରେ ମୁଇଁ ଦେଖୁନ୍ ରାହାଡ଼ି ଦାଏଲ୍ ଆଉ ଏଟାକେ ବାଇଗନ୍କେ ଧୁଇ ଦେଇଥିଲି, ତ ଏଟାକେ ଲଗେଇଦେମି ପାଏନ୍ ଫୁଟ୍ଲା ପରେ। ଆଉ ଏଟାକେ ଲଗେଇଦେମି। ଆଉ ତାପରେ ନୁନ୍ ଦେଇଦେମି, ଆଉ ମୁଇଁ ପହଲାରୁ ହିଁ ନୁନ୍ ଦେଇଦେସି, ପରଝିଲା ବେଲେ ନାଇଁ ଦିଏଁ। ଆଉ ଏଟା ନୁନ୍ ଦେଇନେମି, ଆଉ ଏଟାକେ କୁକର୍ର ଖାପନିକେ ଦେଇକରି ଏଟାକେ ହେବାର୍କେ ଦେମି। ଆଉ ତାପରେ ଦେଖୁନ୍, ମୁଇଁ ଭଜାକେ ବି ଘାଟି ଦଉଛେଁ ଟିକେ ଟିକେ, ମଝି ମଝି ଏନ୍ତେ ଘାଟୁଥିବେ, 2-3 ମିନିଟ୍ ପରେ ଏନ୍ତି ମଝି ମଝି ଘାଟି ଦଉଥିବେ। ଆଉ ଦେଖୁନ୍, ଏଟା ରେଡି ହେଇଗଲାନ ଭଜାଟା, ପୁରା ପରଫେକ୍ଟ ହିସାବରେ ସିଝିକରି, ସେମି ବି ସିଝିଗଲାନ, ଆଲୁ ବି ସିଝିଗଲାନ, ହେଇଗଲାନ ଭଜାଟା, ମୁଇଁ ଅଲଗେଇ ଦେମି। ତାପରେ ମୁଇଁ ଦେଖୁନ୍ ଏଟା କଢ଼େଇରେ ତେଲ୍ ଦେଲି, ଦାଏଲ୍ ପରଛିମି, ଦାଏଲ୍ଟା ହେଇଗଲାନ। ତେଲ୍ ଦେଲା ପରେ ମୁଇଁ ଜିରା ଦେମି, ତାପରେ କଡ଼ି ପତ୍ତା ଦେମି, ଆଉ ତାପରେ ପିଆଜ୍ ଦେମି। ଆଉ ପିଆଜ୍ ଦେଲା ପରେ ଟିକେ ଭାଜି ଦେମି ପିଆଜ୍କେ, ଟିକେ ଜଷ୍ଟ ଲାଲ୍ ହେବାର୍କେ ଦେମି ଦେଖୁନ୍। ଆଉ ଏଇଟା ତାପରେ ମୁଇଁ ଟମାଟର ଦେଇ ଦେଇଥିଲି, ସେଟା ଭିଡ଼ିଓ ନାଇଁ କରିପାରିଲିନ, କହିଛେଁ ବୋଲିଥିଲି, ବାକି ନାଇଁ କରିନ। ଆଉ ଟମାଟର ବିଲଲା ପରେ ମୁଇଁ ଦାଏଲ୍କେ ଦେଇଦେମି। ଆଉ ଦେଖୁନ୍, ଦାଏଲ୍ ଦେଲା ପରେ ଏଟା ହେଇଗଲାନ, ଦାଏଲ୍କେ ସବୁକେ ଭଲସେ ମିଶେଇ ଦେମି। ଆଉ ପାଏନ୍ ଟିକେ ଦେଇକିରି ଆଉ ଏଟା ଟିକେ ଜଷ୍ଟ ଫୁଟେଇ ଦେମି, ଆଉ ଏଟା ଟାଇମ୍ ନା ଲାଗେ। ଆଉ ତାପରେ ଉପରେ ଧନିଆ ପତର୍ ଦେଇଦେମି। ଏଟା ଧନିଆ ପତର୍ ଦେଇଦେମି, ଆଉ ଏଟାକେ ଫୁଟବାର୍କେ ଟିକେ ବାଗି ଦେମି। ଆଉ ତାପରେ ରେଡ଼ି ହେଇଗଲା, ଆଉ କିଛି କରା ନା ଲାଗେ। ଆଉ ରାହାଡ଼ି ଦାଏଲ୍ଟା ଟିକେ ଜଲ୍ଦି ହେଇଯାଏସି, ତ ଜଲ୍ଦି ଭଲ୍ ଲାଗ୍ସି ବି। ଆଉ ଦେଖୁନ୍, ଏଟା ହେଇଗଲାନ, ମୁଇଁ ଅଲଗେଇ ଦେମି, ରଖିଦେମି କୁକର୍ରେ ଫେର୍। ଆଉ ତାପରେ ଏଇଟା ଦେଖୁନ୍, ମୁଇଁ କୁବି ତରକାରୀ କରମି, କୁବି ସନ୍ତଲା। ତ କୁବି, ସିମଲା ମିର୍ଚ, ତାପରେ ମଟର ଚନା, ଆଲୁକେ ଏଇଟା କାଟିକରି ଧୁଇକରି ଭଲସେ ରଖିଦେଇଛେଁ। ଆଉ ଏଇଟା ଟମାଟର ବି ପ୍ୟୁରି କରିଦେଇଛେଁ, ଆଉ ବିନା ଆମେ ଜିରା ମସଲା ଥୁ ହିଁ କରମି ଏଟାକେ। ତ ଦେଖୁନ୍, ପହଲା ଗ୍ୟାସ୍ରେ କଢ଼େଇକେ ବସେଇଦେଲି, ତାପରେ ମୁଇଁ ତେଲ୍ ଦେମି, ତାପରେ ଜିରା ଦେମି। ଜିରା ଫୁଟଲା କି ମୁଇଁ ଅଦରକ ଆଉ ଲେସୁନ୍ର ଏଇଟା ଛାଚିକି ରଖିଥିଲି, ସେଟା ଦେଇଦେମି। ତାପରେ ମୁଇଁ ଯେନ୍ ସବୁ ରଖିଥିଲି ପରିବା ମାନେ ସବୁ କାଟିକିରି ରଖିକିରି ରଖିଥିଲି, ସେଟାକେ ଏଇଥୁ ଦେଇଦେମି ଆଉ ଭଲସେ ମିଶେଇଦେମି। ଆଉ ତାପରେ ମୁଇଁ ଏଇଥୁ ପକାମି ଟମାଟର ପ୍ୟୁରି ଯେନ୍ ରଖିଥିଲି, ଏଟାକେ ପକେଇଦେମି। ଆଉ ଏଇଟା ବି ମୁଇଁ ହେନ୍ତେ ଦରଦରା ହେଇକିରି ପିସେଇଛେଁ, ପୁରା ପ୍ୟୁରି ନା କରି। ଆଉ ତାପରେ ମୁଇଁ ପକାମି ନୁନ୍, ଟେଷ୍ଟ ହିସାବରେ ନୁନ୍ ପକାମି। ତାପରେ ହଲ୍ଦି ପକାମି। ତାପରେ ସେ ସେମ୍ ମସଲା ହିଁ ପକାମି, ଆଉ କିଛି ଅଲଗାଟା ନା ପକେ। ଆଉ ରେଡ୍ ଚିଲି ପାଉଡ଼ର ପକାମି, ଆଉ ଚିକେନ୍ ମସଲା ପକାମି। ଦେଖୁନ୍, ଆଉ ସବୁକେ ଭଲସେ ମିଶେଇଦେମି, ସବୁକେ ଭଲସେ ମିଶେଇଦେମି। ଆଉ ସବୁକେ ମିଶେଇ ସାରିଲା ପରେ ଜଷ୍ଟ ଟିକେ ବାଗିର୍ ପାଏନ୍ ଦେଇଦେମି, ବେଶୀ ନା ଦିଏ, କୁବି ତୁ ପାଏନ୍ ବାହାରବା। ତ ଟିକେ ବାଗିର୍ ପାଏନ୍ ଦେଇକିରି ଏଟାକେ ଢାପିକରି ହେବାର୍କେ ଦେମି। ଏଟାକେ ବି ମିଡ଼ିୟମ୍ ଫ୍ଲେମ୍ରେ ରଖମି ଗ୍ୟାସ୍କେ, ଆଉ ହେବାର୍କେ ଦେମି। ଆଉ ଏଟା ବି ହେତ୍କି ଟାଇମ୍ ନା ଲାଗେ, ଜଷ୍ଟ କୁବି ସିଝବାର୍କେ ଟିକେ ଟାଇମ୍ ଲାଗ୍ସି। ଆଉ ତାର୍ ଭିତରେ ଏଇଟା ଦେଖୁନ୍, ନିନି ଗାଧିକିରି ଆଇଥିଲା ବେଲେ ଏଇଟାକେ ସାନ୍ତରା ଖୁଏଇ ଦଉଛୁଁ। ଆଉ ଇ ସବୁଦିନ ଗାଧିକିରି ଆଇଲା ପରେ ସେଉ ନାଇଁ ତ ସାନ୍ତରା ଜାଣେ ଆଉ ଖୁଆସୁଁ, ନାଇଁ ତ ପେଟ୍ଟା ଟିକେ ଗରମ ହେଇଆସି, ହେଥିର୍ ଲାଗି। ଆଉ ସିଆଡ଼େ କୁବି ତରକାରୀଟା ହଉଛେ। ଆଉ ଦେଖୁନ୍, ଏଇଟା କୁବି ତରକାରୀ, ଏଇଟା ଆଉ ଟିକେ ହେବାର ଥିଲା, ଏଇଟା ନାଇଁ ସିଝିଥିନ ଭଲସେ ଟିକେ। ଦେଖୁନ୍, ଆଉ ଟିକେ ଟିକେ ହେବାର ଅଛେ ବେଲେ ଏଟାକେ ଫେର୍ ଥରେ ଏନ୍ତା ରଖିଦେଲି 3-4 ମିନିଟ୍ ଢାପିକରି। ଆଉ ଏଇଟା ହେଇଗଲାନ, ରେଡ଼ି ହେଇଗଲାନ ଦେଖୁନ୍। ଆଉ ଏଟାକେ ମୁଇଁ ଗିନାଟାକେ ବାଢ଼ି ଦେମି। ଆଉ ଧନିଆ ପତରକେ ଦେଇକିରି ଆପଣମାନେ ଯଦି ଚାହିଁବେ ବେଲେ ଧନିଆ ପତର ଦେବେ, ନାଇଁ ତ ନାଇଁ। ଆମେ ଧନିଆ ପତର ଟିକେ ଦେଇଦେଲି ଆଉ ଭଲସେ ମିଶେଇକିରି ଗିନା ତ ବାଢ଼ି ଦେମି। ଆଉ ବହୁତ ସିମ୍ପଲ୍ ହିସାବରେ ଆପଣମାନଙ୍କୁ ବିନା ମସଲା, ବଟା ମସଲାରେ ହିଁ ଏଇଟା ଆପଣମାନଙ୍କୁ ବତେଇଛେଁ ସବୁଟା। ଦେଖୁନ୍, ଆଉ ଏଇଟା ଲଞ୍ଚ ଥାଲି ରେଡ଼ି ହେଇଗଲାନ, ଭଜା, ତରକାରୀ, ଦାଏଲ୍, ଆଉ ଏଇଟା ପାପଡ଼ ଆଉ ମୂଲା। ଆଉ ବହୁତ ହିଁ ଭଲ୍ ଲାଗୁଥିଲା ଆଉ ବହୁତ ସିମ୍ପଲ୍ ହିଁ ଥିଲା। ଆପଣମାନେ ନିଶ୍ଚିତ ଭାବରେ ଏଇଟା ବନାବେ ଆଉ ଖାଇବାର୍କେ ଦେବେ, ସମସ୍ତେ ପସନ୍ଦ କରବେ ଆଉ ବହୁତ ଟେଷ୍ଟି ବି ଲାଗୁଥିଲା ଆଉ ବହୁତ ଜଲ୍ଦି ବି ହେଇଯିବା। ତ I Hope ଆପଣମାନଙ୍କୁ ମୋର୍ ଇ ଥାଲିଟା ଭଲ୍ ଲାଗିଥିବା, ଲଞ୍ଚ ଥାଲିଟା। ଆଉ ନିଶ୍ଚିତ ଭାବରେ ମତେ କମେଣ୍ଟ କରିକି ବତାବେ କେନ୍ତା ଲାଗଲା ଯେ।